ତ ଫ୍ରେଣ୍ଡସ୍, ଭିଡିଓକେ ଅପଲୋଡ କରବା ଆଗରୁ ଆପଣମାନକେ ଏଡିଟିଂ କରବାକେ ପଡ଼ସି। ଯେକୌଣସି ପ୍ଲାଟଫର୍ମରୁ ଆପଣମାନେ ଭିଡିଓକେ ଅପଲୋଡ କରୁଛନ୍, ୟୁଟ୍ୟୁବ୍ କିମ୍ବା ଫେସବୁକ୍ କିମ୍ବା ଇନଷ୍ଟାଗ୍ରାମ, ଯେକୌଣସି ପ୍ଲାଟଫର୍ମରୁ ଆପଣମାନେ ଯଦି ଭିଡିଓ ଅପଲୋଡ କରୁଛନ୍ ବୋଇଲେ ତାର୍ ଆଗରୁ ଆପଣମାନକେ ଭିଡିଓକେ ଏଡିଟିଂ କରବାକେ ପଡ଼ବା। ତ ଏଡିଟିଂ କଲେ ଆପଣମାନେ ଯେନ୍ ଏକ୍ସଟ୍ରା ପାର୍ଟ ମାନେ କେନ୍ତା କରି ରିମୁଭ୍ କରବେ, କଟ୍ କରବେ, କେନ୍ତା କରି ବ୍ୟାକଗ୍ରାଉଣ୍ଡ କେନ୍ତା କରି ହଟାବେ, କେନ୍ତା କରି ଆପଣମାନେ ମ୍ୟୁଜିକ୍ ଏଡ୍ କରବେ, ସବୁ କିଛି ଆପଣମାନକେ ଏଇ ଭିଡିଓରେ ଡିଟେଲ୍ସରେ ବତାମି। ତ କେନ୍ ଆପ୍ଲିକେସନରେ ଆପଣମାନେ ବହୁତ ବଢ଼ିଆରେ ଏଡିଟିଂ କରିପାରବେ, କେନ୍ ଆପ୍ଲିକେସନରେ ଆପଣମାନେ ଏଡିଟିଂ କଲେ ଆପଣଙ୍କର ୱାଟରମାର୍କ ନାଇଁ ଆସେ, ତ ଇ ଭିଡିଓରେ ପୁରା ଡିଟେଲ୍ସରେ ଆପଣମାନକେ ଜାନବାର ଲାଗି ମିଲିଯିବା। ତ ଭିଡିଓ ଯଦି ଆପଣମାନକେ ଭଲ୍ ଲାଗଲା ବୋଇଲେ ଭିଡିଓକେ ଲାଇକ୍ କରି କରି ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, କାଏଁ ଲାଗି ବୋଇଲେ ଏନ୍ତା ଏନ୍ତା ଇ ଭିଡିଓ ଇ ଚ୍ୟାନେଲରେ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ ଚାଲ ଭିଡିଓକେ ଶୁରୁ କର୍ମା। ତ ଫ୍ରେଣ୍ଡସ୍, ଭିଡିଓ ଏଡିଟିଂ କରବାର୍ ଲାଗି ବହୁତ ସାରା ଆପ୍ଲିକେସନ୍ ଆଭେଲେବୁଲ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ କିଛି ଆପ୍ଲିକେସନ୍ ଆପଣମାନକେ ପଇସା ନେବେ, ପେମେଣ୍ଟ ପେ କରବାର୍ ଲାଗି ପଡ଼ବା, କିଛି ଆପ୍ଲିକେସନରେ ଆପଣମାନକେ ଫ୍ରିରେ ହେଇଯିବା, ଠିକ୍ ଅଛେ। ତ ଆଜି ଆପଣମାନକେ ଯେନ୍ ଆପ୍ଲିକେସନ୍ ବତାମି, ବିଲକୁଲ ଫ୍ରିରେ ଆପଣମାନେ ୟୁଜ୍ କରିପାରବେ। ତାର୍ ପ୍ଲସ୍ ଆପଣମାନକେ ୱାଟରମାର୍କ ଦେଖବାର୍ ଲାଗି ନାଇଁ ମିଲେ, ଠିକ୍ ଅଛେ। ତ ୱିଥାଉଟ୍ ୱାଟରମାର୍କ ଆପଣମାନେ ଏଡିଟିଂ କରିପାରବେ। ଆର୍ ଏଡିଟିଂ କଲା ପରେ ବି ଆପଣମାନକେ ୱାଟରମାର୍କ ଦେଖବାର୍ ଲାଗି ନାଇଁ ମିଲେ, ଆର୍ କୌଣସି ପଇସା ପତର ବି ପେ କରବାର୍ ଲାଗି ନାଇଁ ପଡ଼େ, ବିଲକୁଲ ଫ୍ରିରେ ଆପଣମାନେ ଏଡିଟିଂ କରିପାରବେ। ତ ଆପଣମାନେ ଗୁଗଲ ପ୍ଲେ ଷ୍ଟୋରକେ ଓପନ୍ କରବେ ଆର୍ ଇନ ସର୍ଚ୍ଚ କରବେ VN, ଠିକ୍ ଅଛେ। VN ଆପ୍ଲିକେସନରେ ଏକା ଆପଣମାନେ ବିଲକୁଲ ଫ୍ରିରେ ଏଡିଟିଂ କରବେ ଆର୍ ୱାଟରମାର୍କ ବି ଆପଣମାନକେ ଦେଖବାର୍ ଲାଗି ନାଇଁ ମିଲେ। ତ ଇ ଆପ୍ଲିକେସନକେ କାଣା କରବେ, ଆପଣମାନେ ଡାଉନଲୋଡ୍ କରିନେବେ, ଡାଉନଲୋଡ୍ କରିକରି ଓପନ୍ କରବେ, ଠିକ୍ ଅଛେ। ତ ଓପନ୍ କଲା ପରେ ଆପଣମାନକେ ଇନ ଦେଖାବା, ତ ଏଲାଉର ଅପସନ୍ ମିଲବା, ଏଲାଉ ବଗେରା ମାନେ ଆପଣମାନେ କରିଦେବେ, ଏଲାଉ କରିଦେବେ। ଏଲାଉ କଲା ପରେ ଦେଖିପାରୁଥିବେ ଇନେ ନ୍ୟୁ ପ୍ରୋଜେକ୍ଟର ଅପସନ୍ ମିଲବା, ଠିକ୍ ଅଛେ। ଯେନ୍ ଯେନ୍ଟା ପରମିସନ୍ ମାଗବା, ଆପଣମାନେ ଏଲାଉ କରବାକେ ପଡ଼ବା। ତ ଇନେ କାଣା ନ୍ୟୁ ପ୍ରୋଜେକ୍ଟରେ କ୍ଲିକ୍ କରିଦେମା। ତାପରେ ନ୍ୟୁ ପ୍ରୋଜେକ୍ଟରେ କ୍ଲିକ୍ କଲା ପରେ ସେଭ୍ରେ କ୍ଲିକ୍ କରିଦେଉଛନ୍ ବୋଲେ ଆପଣମାନକେ ଇନ ଗ୍ୟାଲେରୀ ଓପନ୍ ହେଇଯିବା, ଠିକ୍ ଅଛେ। ତ ଯେନ୍ ଭିଡିଓକେ ବି ଆପଣମାନେ ଇନ ଏଡିଟିଂ କରବାର୍ ଲାଗି ଚାହୁଁଛନ୍, ସେ ଭିଡିଓକେ ସିଲେକ୍ଟ କରବେ। ସିଲେକ୍ଟ କଲା ପରେ ତଲ୍ ଆଡ଼େ ଦେଖିପାରୁଥିବେ ନେକ୍ସଟ ଅପସନ୍ ମିଲବା, ନେକ୍ସଟରେ କ୍ଲିକ୍ କରିଦେବେ। ନେକ୍ସଟରେ କ୍ଲିକ୍ କଲା ପରେ ଭିଡିଓଟା ଇନ ଆସିଯିବା, ଠିକ୍ ଅଛେ। ତ ସବସେ ପହଲା ତ ଆପଣମାନକେ ରେସିଓ ସିଲେକ୍ଟ କରବାକେ ପଡ଼ବା। ତ ଆପଣଙ୍କର ଭିଡିଓ ହିସାବେ ରେସିଓ ସିଲେକ୍ଟ କରବାକେ ପଡ଼ବା। ତ ଯଦି ଆପଣମାନେ ସର୍ଟ ଭିଡିଓ ଏଡିଟିଂ କରବାର୍ ଲାଗି ଚାହୁଁଛନ୍ ବୋଲେ ଇଆଡ଼େ ଦେଖିପାରୁଥିବେ ଅପସନ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ଇଟା ଅରିଜିନାଲରେ ସିଲେକ୍ଟ ହେଇଛେ, ଠିକ୍ ଅଛେ, ଅରିଜିନାଲ ସ୍କ୍ରିନ୍ରେ। ତ ଇନ କାଣା କରବେ, କ୍ଲିକ୍ କରବେ ବୋଲେ ଇନ ଦେଖିପାରୁଥିବେ ରେସିଓ ମାନେ ଦେଇଛେ। ତ ଯଦି ଆପଣମାନେ ସର୍ଟ ଭିଡିଓ ଲାଗି ଏଡିଟିଂ କରବାର୍ ଲାଗି ଚାହୁଁଛନ୍ ବୋଲେ 9:16କେ ସିଲେକ୍ଟ କରବେ। ଦେଖିପାରୁଥିବେ, ଇ 9.60ରେ ସିଲେକ୍ଟ କଲେ ଇଟା ହଉଛେ ସର୍ଟ ଭିଡିଓର ଲାଗି, ହେଲା। ଆର୍ ଲଙ୍ଗ୍ ଭିଡିଓ ଯଦି ଆପଣମାନେ ଏଡିଟିଂ କରବାର୍ ଲାଗି ଚାହୁଁଛନ୍ ବୋଲେ 16:9ରେ ସିଲେକ୍ଟ କରବେ, ଠିକ୍ ଅଛେ। ତ ମୁଇଁ ଯେନ୍ଟା ଏଡିଟିଂ କରବାର୍ ଲାଗି ଚାହୁଁଛେ ସେଟା ଲଙ୍ଗ୍ ଭିଡିଓ, ତ 16:9ରେ ସିଲେକ୍ଟ କର୍ମା। ତ ଚାଲ ଏଇନା କ୍ଲିକ୍ କରିଦେମା। ଏଇନା କ୍ଲିକ୍ କଲା ପରେ ଦେଖିପାରୁଥିବେ ଇ ପ୍ରକାର ଇଣ୍ଟରଫେସ୍ ଆସିଯିବା, ଠିକ୍ ଅଛେ। ତ ଇଟା କାଣା ହେଇଛେ, ଟେଢ଼ା ହେଇଯାଇଛେ, ଠିକ୍ ଅଛେ। ଟେଢ଼ା ହେଇଛେ ବୋଲେ ଇଟା କାଣା କର୍ମା, ରୋଟେଟ୍ କର୍ମା। ରୋଟେଟ୍ କରବାର୍ ଲାଗି ତଲ୍ ଆଡ଼େ, ଇଆଡ଼େ ତଲ୍ ଆଡ଼କେ ଅପସନ୍ ମିଲବା, ଠିକ୍ ଅଛେ। ଇଟାକେ କାଣା କର୍ମା, ସ୍ଲାଇଡ୍ କର୍ମା। ଇଆଡ଼େ ଏନ୍ତା କରି ସ୍ଲାଇଡ୍ କରିଦେମା ବୋଲେ ଇନ ରୋଟେଟ୍ର ଅପସନ୍ ମିଲିଯିବା, ଦେଖିପାରୁଥିବେ। ରୋଟେଟ୍ରେ କ୍ଲିକ୍ କରିଦେମା, ବର୍ତ୍ତମାନ ସିଧା ହେଇଗଲାନ। ତ ହାତେ କାଣା କର୍ମା, ଟିକେ ଜୁମ୍ ଆଉଟ୍ କରିଦେମା ଇଟାକେ। ଜୁମ୍ ଆଉଟ୍ କରବାର୍ ଲାଗି, ଜୁମ୍ ଆଉଟ୍ କରବାର୍ ଲାଗି କାଣା କରବାକେ ପଡ଼ବା, ଇନେ ଫିର୍ ସେ ଆପଣମାନକେ ଟଚ୍ କରବାକେ ପଡ଼ବା। ତ ଇନେ ଟଚ୍ କରିଦେମା ବୋଲେ ଇ ଅପସନ୍ ମିଲିଯିବା, ଠିକ୍ ଅଛେ। ତାପରେ କାଣା କର୍ମା, ଏନ୍ତା ହାତରେ ଇଟା ବରାବର ସ୍କ୍ରିନ୍ରେ ରଖିଦେମା ଇ ପ୍ରକାରେ, ହେଲା। ତାରପରେ କାଣା କରବାକେ ପଡ଼ବା, ଇନ ଯେନ୍ ଏକ୍ସଟ୍ରା ପାର୍ଟ ଅଛେ, ସେ ଏକ୍ସଟ୍ରା ପାର୍ଟକେ କାଟିଦେମା। ଦେଖିପାରୁଥିବେ କେନୁ ଏକ୍ସଟ୍ରା ପାର୍ଟ ଅଛେ, ତ ଇନେ ପ୍ଲେ କର୍ମା। ଦେଖିପାରୁଥିବେ ଏତ୍କି ଦୂର ତକ୍ ଏକ୍ସଟ୍ରା ପାର୍ଟ ଅଛେ, ତ ଇ ଏକ୍ସଟ୍ରା ପାର୍ଟକେ କଟ୍ କରିଦେମା। କଟ୍ କରବାର୍ ଲାଗି ହେଲେ ଫିର୍ ସେ ଇନ କାଣା କରବାକେ ପଡ଼ବା, ଇ ଭିଡିଓରେ କ୍ଲିକ୍ କରବାକେ ପଡ଼ବା। ତାରପରେ ତଲ୍ ଆଡ଼େ ସ୍ପ୍ଲିଟ୍ର ଅପସନ୍ ମିଲୁଛେ, ଦେଖିପାରୁଥିବେ ସ୍ପ୍ଲିଟ୍ ବୋଲିକରି କଇଁଚିର ଅପସନ୍ ମିଲୁଛେ, କଇଁଚି ଚିହ୍ନା। ଇ ସ୍ପ୍ଲିଟ୍ରେ କାଣା କର୍ମା, କ୍ଲିକ୍ କରିଦେମା ବୋଲେ ଦୁଇ ଭାଗ ହେଇଯିବା, ଠିକ୍ ଅଛେ। ତ ଦେଖିପାରୁଥିବେ ଇଟା ଇନ ସିଲେକ୍ଟ କରିଦେମା, ଆର୍ ଇନେ କାଣା କର୍ମା, ତଲେ ଡିଲିଟ୍ର ଅପସନ୍ ମିଲୁଛେ, ଇ ଡିଲିଟ୍ରେ କ୍ଲିକ୍ କରିଦେମା। ଦେଖିପାରୁଥିବେ ଡିଲିଟ୍। ତ ଡିଲିଟ୍ରେ କ୍ଲିକ୍ କରିଦେମା ବୋଲେ ଯେନ୍ ୱେଷ୍ଟିଂ ପାର୍ଟଟା ଡିଲିଟ୍ ହେଇଯିବା, କଟ୍ ହେଇଯିବା। ଦେଖିପାରୁଥିବେ ଯେନ୍ ଏକ୍ସଟ୍ରା ପାର୍ଟଟା ଡିଲିଟ୍ ହେଇଗଲା। ୱେଷ୍ଟ ପାର୍ଟ ମାନକେ ଏନ୍ତା ପ୍ରକାରେ ଡିଲିଟ୍ କର୍ମା, ଠିକ୍ ଅଛେ। ତାପରେ ଲାଷ୍ଟରେ ବି ଯଦି ୱେଷ୍ଟ ପାର୍ଟ ଅଛେ ବୋଲେ ଲାଷ୍ଟରେ ବି ଏନ୍ତା ପ୍ରକାରେ ଆପଣମାନେ କାଣା କରବେ, ଲାଷ୍ଟରେ ବି। ତ ଲାଷ୍ଟରେ ବି ଏନ୍ତା କଇଁଚି ଚିହ୍ନରେ କ୍ଲିକ୍ କରିଦେବେ ବୋଲେ ଏଇଟା, ତାପରେ ଡିଲିଟ୍ରେ କ୍ଲିକ୍ କରିଦେବେ, ତାପରେ ଏକ୍ସଟ୍ରା ପାର୍ଟଟା ଏଇ ପ୍ରକାରେ ଡିଲିଟ୍ ହେଇଯିବା। ତ ଇନ ଯଦି ଆପଣମାନେ କୌଣସି ଫିଲ୍ଟର ୟୁଜ୍ କରବାର୍ ଲାଗି ଚାହୁଁଛନ୍ ବୋଲେ ଫିଲ୍ଟର ବି ୟୁଜ୍ କରି ପାରବେ। ଦେଖିପାରୁଥିବେ, ସବସେ ପହିଲା ଫିଲ୍ଟର ଦେଇଛେ, ଠିକ୍ ଅଛେ। ଇ ଫିଲ୍ଟରରେ କ୍ଲିକ୍ କରବେ, ଫିଲ୍ଟରରେ କ୍ଲିକ୍ କଲେ ବହୁତ ସାରା ଫିଲ୍ଟର ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ ଯେନ୍ଟାକେ ଟଚ୍ କରବେ ସେଟା ଆପ୍ଲାଏ ହେଇଯିବା, ଠିକ୍ ଅଛେ। ତ ତାରପରେ ଇ ଏନ୍ତା ପ୍ରକାରେ ବହୁତ ସାରା ଅପସନ୍ ମାନେ ତଲେ ଅଛେ। ସ୍ପିଡ୍ କରବାର୍ ଲାଗି ଚାହୁଁଛନ୍ ବୋଲେ ସ୍ପିଡ୍ ବି କରିପାରବେ, ଭିଡ଼ିଓକେ ସ୍ପିଡ୍ କିମ୍ବା ସ୍ଲୋ କରିପାରବେ। ତାପରେ ଭଲ୍ୟୁମ୍କେ ବି ଆପଣମାନେ ସ୍ଲୋ କି ଅଧିକ କରିପାରବେ। ତ ଦେଖିପାରୁଥିବେ, ବହୁତ ସାରା ଅପସନ୍ ମିଲୁଛେ, ଠିକ୍ ଅଛେ। ବର୍ଡ଼ର ଫର୍ଡ଼ର, ବ୍ଲର୍, ବିଜି, ଆର୍ କିଛି ପାର୍ଟ ଜୁଡ଼ବାର୍ ଲାଗି ଚାହୁଁଛନ୍ ବୋଲେ ଇ ପ୍ଲସ୍ର ଆଇକନ୍ରେ କ୍ଲିକ୍ କରିକରି ଆର୍ ବାକି ପାର୍ଟ ଇନ ଆପଣମାନେ କାଣା କରବେ, ଅପଲୋଡ଼ କରିକରି ଏଡ଼ିଟ୍ କରିପାରବେ, ଠିକ୍ ଅଛେ। ତ ଇନ ସବୁ କିଛି ଅପସନ୍ ଆପଣମାନକେ ଦେଖବାର୍ ଲାଗି ମିଲୁଛେ। ତ ଇଆଡ଼େ ଦେଖିପାରୁଥିବେ, ଇଆଡ଼େ ଅପସନ୍ ମାନେ ଆପଣମାନକେ ଦେଇଛେ, ଇନ ଆପଣମାନେ ମ୍ୟୁଜିକ୍ ଏଡ୍ କରିପାରବେ, ଠିକ୍ ଅଛେ। ଇନ ମ୍ୟୁଜିକ୍ର ଅପସନ୍ ମିଲୁଛେ। ତ ଇନ ଆପଣମାନେ ଯେକୌଣସି ଜିନିଷ୍ ବି ଆପଣମାନେ ଏଇ ସ୍କ୍ରିନ୍ରେ ଲେଖିପାରବେ, ତାପରେ ଇନ ଯେକୌଣସି ଫଟୋ ମାନେ ଆପଣମାନେ ଏଡ୍ କରିପାରବେ। ତ ଇନ ଆପଣମାନେ କ୍ଲିକ୍ କରି କରି ଦେଖିପାରୁଥିବେ, ସବସେ ଉପରେ ମ୍ୟୁଜିକ୍ରେ କ୍ଲିକ୍ କର୍ମା। ମ୍ୟୁଜିକ୍ରେ କ୍ଲିକ୍ କର୍ମା ବୋଲେ ଅରିଜିନାଲ୍ ମ୍ୟୁଜିକ୍, ଆପଣଙ୍କର ପାଖେ ମ୍ୟୁଜିକ୍ ଅଛେ ବୋଲେ ମ୍ୟୁଜିକ୍ ଇନେ କାଣା କରବେ, ମ୍ୟୁଜିକ୍ ସିଲେକ୍ଟ କରିପାରବେ, ଠିକ୍ ଅଛେ। ତ ଆପଣମାନେ ଚାହିଁଲେ ଇନ ରେକର୍ଡ଼ ବି କରିପାରବେ, ନିଜର ଭଏସ୍ ଡାଲି ପାରବେ, ଠିକ୍ ଅଛେ। ଇନ କ୍ଲିକ୍ କରିଦେବେ ବୋଲେ ଭଏସ୍ ରେକର୍ଡ଼ ହେଇଯିବା, ଆର୍ ଇନ ମ୍ୟୁଜିକ୍ ମାନେ ଏଡ୍ କରିପାରବେ। ତାପରେ ଇଆଡ଼େ ତଲକେ ଯିମା, ତଲକେ ଗଲା ପରେ ଦେଖିପାରୁଥିବେ, ଇନ ଆପଣମାନେ କ୍ଲିକ୍ କରବେ, ଇନ ଟେକ୍ସଟ ମାନେ କାଣା ଲେଖିପାରବେ ଭିଡ଼ିଓରେ। ଇନ କ୍ଲିକ୍ କଲା ପରେ ଦେଖିପାରୁଥିବେ, ଟେକ୍ସଟରେ କ୍ଲିକ୍ କରିଦେବେ ବୋଲେ ଇନ ଆପଣମାନେ ଲେଖିପାରବେ, ଠିକ୍ ଅଛେ। ଯେକୌଣସି ଜିନିଷ୍ ବି ଆପଣମାନେ ଇନେ ଲେଖିପାରବେ। ତ ବହୁତ ସାରା ଇ ପ୍ରକାର ଅପସନ୍ ମାନେ ଆପଣମାନକେ ଦେଖବାର୍ ଲାଗି ଇନ ମିଲିବା, ଠିକ୍ ଅଛେ। ତ ଇନେ ଦେଖିପାରୁଥିବେ, ଆପଣମାନେ ସ୍ପିଡ୍ ମାନେ କମ୍ କରିପାରବେ, ଇନେ ରୋଟେଟ୍ କରିପାରବେ, ଫିଲ୍, ବହୁତ ସାରା ଅପସନ୍ ଆପଣମାନକେ ଇନ ଦେଖବାର୍ ଲାଗି ମିଲିଯିବା। ତାର୍ ପରେ ସବୁ କିଛି ଓକେ ହେଲା ପରେ କାଣା କରବେ, ଆପଣମାନେ ଭିଡ଼ିଓଟାକେ ଏକ୍ସପୋର୍ଟ କରବେ, ସେଭ୍ କରବେ, ଠିକ୍ ଅଛେ, ଗ୍ୟାଲେରୀରେ ସେଭ୍ କରବାର୍ ଲାଗି ଦେଖିପାରୁଥିବେ, ଆପଣମାନକେ ଏରୋର ଅପସନ୍ ମିଲବା। ତ ଇଏ ଏରୋରେ କାଣା କରବେ, କ୍ଲିକ୍ କରିଦେବେ। ଏରୋରେ କ୍ଲିକ୍ କଲା ପରେ ଦେଖିପାରୁଥିବେ, ଇନ ଆପଣମାନକେ କେତେ MB କାଣା ରଖବାର୍ ଲାଗି ଆପଣମାନକେ ଯେନ୍ ଭିଡ଼ିଓ କ୍ୱାଲିଟି ଇନ ସିଲେକ୍ଟ ହେବା, ଠିକ୍ ଅଛେ। ଯଦି 720ରେ କରୁଛନ୍ ବୋଲେ ମିଡ଼ିୟମ୍ ରହେବା, ତାପରେ 1080ରେ ଯଦି ଆପଣମାନେ ସିଲେକ୍ଟ କରୁଛନ୍ ବୋଲେ ଆପଣଙ୍କର HDରେ କାଣା ସିଲେକ୍ଟ ହେଇଯିବା, ଠିକ୍ ଅଛେ। ଇଟାକେ ବଢ଼େଇ ବି ପାରବେ, ଇଟାକେ ବଢ଼ାଲେ ବେଶୀ MB ଆପଣମାନକେ ଏନ୍ତା ପ୍ରକାର ଦେଖବାର୍ ଲାଗି ମିଲିଯିବା। ତାର୍ ପରେ ଆପଣମାନେ କାଣା କରବେ, ଇନ ଏକ୍ସପୋର୍ଟ କରିନେବେ, ଠିକ୍ ଅଛେ। ଏଇ ପ୍ରକାର ଏକ୍ସପୋର୍ଟ କରିନେବେ। ଏକ୍ସପୋର୍ଟ କଲା ପରେ ଦେଖିପାରୁଥିବେ, ଏଇ ଭିଡ଼ିଓଟା ଏକ୍ସପୋର୍ଟ ହେଇଯିବା।